ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ଆଜି ଆମେ ଯିମା ଏକାତାଲିକେ ଯାତ୍ରା ଦେଖି। କାର୍ତ୍ତିକ ମାସ ଚତୁର୍ଦ୍ଦଶୀ ଦିନ ଅଲେଖ ମନ୍ଦିରରେ ଦୀପ ଜାଲସନ୍ ଆଉ ସେନେ ଯାତ୍ରା ହେସି। ଇ ଯାତ୍ରାଟା କେବଳ କାର୍ତ୍ତିକ ମାସର ଚତୁର୍ଦ୍ଦଶୀ ଦିନ ହିଁ ହେସି। ଇଟା ଆମେ ପୁହଞ୍ଚି ଗଲୁନ ଅଲେଖ ମନ୍ଦିରକେ। ଇଟା ହଉଛେ ଅଲେଖ ମନ୍ଦିର। ଚାଲୁନ୍, ଭିତରକେ ଯିମା। ଇନୁ ଅଲେଖ ମନ୍ଦିରରେ ବାବାମାନେ ଥିସନ୍, ଯେନ୍ଟା କି ଘିଅ ଢାଲସନ୍। ଦେଖୁନ୍, ଇନୁ 108 ଦୀପ ଜଲୁଛେ। ଅଲେଖ ମନ୍ଦିରନୁ ପୂଜା ପୂଜି ସାରିକରି ଆମେ ଇଟା ବାହାରି ଗଲୁ କୀର୍ତ୍ତନ ଦେଖବାର୍ ଲାଗି। ଦେଖୁନ୍, ଇନ କେତେ ଭିଡ଼ ହେଇଛନ୍। ଇ ଯାତ୍ରାକେ ଦେଖବାର୍ ଲାଗି ବହୁତ ଦୂର ଦୂରାନ୍ତରନୁ ଲୋକ୍ ଆଏସନ୍। ଇନ ସାଇଡ୍ ସାଇଡ୍ ଟିକେ ଷ୍ଟଲ୍ ମାନେ ଲାଗିଛେ, ଚାଲୁନ୍ ଦେଖମା। ଦେଖୁନ୍, ଇନ ଏନ୍ତା ଛୁଆମାନଙ୍କର ଖେଲନା ମାନେ ଅଛେ। ଚୁଡ଼ି ମାନେ ଅଛେ, ମଙ୍ଗଳସୂତ୍ର ଅଛେ, ପ୍ଲାଷ୍ଟିକ୍ ଡବା ମାନେ ବି ଅଛେ, ଷ୍ଟିଲ୍ ସାମାନ ମାନେ ବି କେତେଟା ଆଇଛେ। ଛୁଆମାନଙ୍କର ଖେଲବାର୍ ଲାଗି ବେଲୁନ୍ ଅଛେ। କିଛି ଏନ୍ତା ପ୍ରକାରର ଚତୁର୍ଦ୍ଦଶୀ ଯାତ୍ରାଟା ଥିଲା। ଖାଇବା ଷ୍ଟଲ୍ ବି ଲାଗିଥିଲା। ଆପଣମାନେ କମେଣ୍ଟରେ କହିବେ ଯେ ଏକାତାଳି ଚତୁର୍ଦ୍ଦଶୀ ଯାତ୍ରାଟା କେନ୍ତା ଲାଗଲା ଯେ। ଆର ଦିନ ଥିଲା ଏଟା କାର୍ତ୍ତିକ ପୁନି। ତ ଆମେ ଏଟା 5 ବଜେନୁ ବାହାରି ଗନୁ ଡଙ୍ଗା ଭସାବାର୍ ଲାଗି। ଦେଖିପାରୁଥିବେ, ବହୁତ ଲୋକ୍ ଡଙ୍ଗା ଭସେଇଛନ୍, ଆମେ ବି ଡଙ୍ଗା ଭସାଲୁ। ଡଙ୍ଗା ଭସେଇ କରି ଘରକେ ଆସ୍ଲୁ। ଆଉ ଫେର୍ ଇଟା ମନ୍ଦିର ବାହାରି ଗଲୁ। ଆପଣମାନେ ବି ଯାଇଥିବେ ଇ ମନ୍ଦିରକେ। ଆମେ ଇଟା ଯାଉଛୁ ବାଗଡିହି ମହାକାଳ ମନ୍ଦିର। ଆପଣମାନେ ବି ଯାଇଥିବେ। ମହାକାଳ ମନ୍ଦିର ରାସ୍ତାଟା କିଛି ଏନ୍ତା ପ୍ରକାର ଅଛେ। ବାଗଡିର ଶିଶୁ ମନ୍ଦିରନୁ ଆପଣ ଡେରି ଆଡ଼େ ଯିବେ ବେଲେ। ହଁ, ତ ଆମେ ଆସିଗଲୁନ ମହାକାଳ ମନ୍ଦିର ବାଗଡି। ସାଇଡ୍ ବ୍ୟାଗଟା ଧରିଲେ, ସାଇଡ୍ ବାଲା ବ୍ୟାଗ୍ ଧରିଲେ, ସାଇଡ୍ ବାଲା ବ୍ୟାଗ୍। ଆପଣମାନେ ଯଦି ମହାକାଳ ମନ୍ଦିରକେ ଯିବେ ବେଲେ ଏନ୍ତା ଗାଡ଼ି ପାର୍କିଂ କରବାର୍ ଲାଗି ବି ଜାଗା ଅଛେ। ଇଟା ହଉଛେ ମହାକାଳ ମନ୍ଦିରର ଗେଟ୍‌ଟା। ଇହାଦେ ମନ୍ଦିର ଭିତରକେ ଯିମା ଆମେ। ହର ହର ଗଣେଶ୍ୱର ଗୁରୁଦେବ, ଯିଏ ଦାନ ଦେବେ ଲକ୍ଷ୍ମୀ ବ୍ରତରେ ଯେ ସାରେ, ଦାନ ନ ଦେଲେ ରେ ଭାଇ। ଦେଖୁନ୍ ଇନ କେତେ ସୁନ୍ଦର ଲାଗୁଛେ ମହାକାଳ ମନ୍ଦିରଟା। ଆମେ ମନ୍ଦିର ଭିତରକେ ଯିମା। ମନ୍ଦିର ଭିତରେ ଦୀପ ନାଇଁ ଜାଲନ୍ କି ନଡ଼ିଆ ବି ନାଇଁ ଫଟନ୍, ସେଥିର୍ଲାଗି ଆମେ ଇନୁ ନଡ଼ିଆ ଛିଏଇ କରି ଆନଲୁ ଆଉ ବାହାରେ ନଡ଼ିଆ ଫଟାଲୁ। ଦେଖୁନ୍ ଇନ ମୋର୍ ହଜବେଣ୍ଡ ଭିତରୁ ନଡ଼ିଆ ଛିଏଁକରି ଆନଲେ, ଆଉ ଇନ ବାହାରେ ନଡ଼ିଆ ଫଟଉଛନ୍। ହଁ, ଚାଲ ବସବୁ, ଚାଲ ଘେ। ଇହାଦେ ଆମେ ଉପରକେ ଯିମା, ଯେନ୍ଟା କି ବାଲାଜୀ ଭଗବାନଙ୍କର ମନ୍ଦିର ଅଛେ। ଦେଖୁନ୍ ଇନ, ଦେଖିପାରୁଥିବେ କିଛି ଏନ୍ତା ପ୍ରକାରର ଭିଉ ଅଛେ। ଇହାଦେ ଯିମା ଆମେ ଶନି ଭଗବାନଙ୍କର ମନ୍ଦିର। ଦେଖିପାରୁଥିବେ କିଛି ଏନ୍ତା ପ୍ରକାରର ଅଛେ। ତଲୁ ଯଦି ଆପଣମାନେ ଠିଆ ହେଇକରି ଦେଖିବେ, ତାହେଲେ କିଛି ଏନ୍ତା ପ୍ରକାର ମନ୍ଦିରଟା ଅଛେ। ବହୁତ ହି ସୁନ୍ଦର ଜାଗା। ଆପଣମାନେ ଯଦି କିଏ କିଏ ମନ୍ଦିରକେ ଯାଇଛନ୍ ବେଲେ କମେଣ୍ଟ କରି କହିବେ ଯେ ମହାକାଲ ମନ୍ଦିରଟା କେନ୍ତା ଲାଗ୍ସି ଯେ ଗଲେ। ମତେ ତ ବହୁତ ଭଲ୍ ଲାଗଲା। ଇନ ଯିମା ଇହାଦେ ଆମେ ମା କାଳୀଙ୍କର ମନ୍ଦିର। ଇହାଦେ ଆମେ ଉପରକେ ଯିମା। ଶିବ ଭଗବାନଙ୍କର ମନ୍ଦିର ଅଛେ, ଉପରେ ରାଧାକୃଷ୍ଣ ଭଗବାନଙ୍କର ମନ୍ଦିର ଅଛେ। ଇହାଦେ ଚାଲୁନ୍ ଆମେ ଉପରକେ ଯିମା। ଉପରେ କାଣା ଅଛି ଏଟା? ରାଧାକୃଷ୍ଣ ଭଗବାନଙ୍କର ମନ୍ଦିରଟା ଦେଖୁନ୍, ତାର୍ ସାଇଡ୍ ସାଇଡ୍ରେ କିଛି ଏନ୍ତା ପ୍ରକାର ଅଛେ। ବାଗଡିହି ମହାକାଲ ମନ୍ଦିରଟା କେନ୍ତା ଲାଗଲା ଯେ କମେଣ୍ଟରେ କହିବେ। ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ହେ ବାବା, ଜୟ ଜୟ ଜନନୀ ଜୟ।